ଗଲା କାଏଲ୍ ସମ୍ବଲପୁରରେ ହେଇଥିବାର ଘଡ଼ଘଡ଼ି ସାଙ୍ଗେ ଝୋ ଝୋ ବର୍ଷା ଲାଗି କୁଚିଣ୍ଡାର ମୁଖ୍ୟ ରାସ୍ତାରେ ଗୁଟେ ବଡ଼ ଗଛ୍ ପଡ଼ି ଯାଇକରି ରାସ୍ତା ଅବରୋଧ ହେଇଯାଇଥିଲା, ଯେନ୍ଥିର୍ ଲାଗି ଗାଡ଼ି ମଟର ଯାତାୟାତ କରବାର ପୁରା ଠପ୍ ହେଇଯାଇଥିଲା। ଇଆଡ଼େ ଯେ କୁଚିଣ୍ଡା ଏନ୍ଏସି ତରଫରୁ ହେଉ କି ସ୍ଥାନୀୟ ବାସିନ୍ଦା କେହି ରାସ୍ତା ସଫା କରବାର୍‌କେ ଆଗକେ ନାଇଁ ଆସିଥାଇ। ପ୍ରାୟ 1 ଘଣ୍ଟା ତକ୍ ଏନ୍ତା ରାସ୍ତା ଜାମ୍ ରହିଥିବାର ବେଲେ ଶେଷ୍‌କେ ରାସ୍ତା ଜାମ୍‌ରେ ଫସିଥିବାର ଗାଡ଼ିର୍ ଡ୍ରାଇଭରମାନେ ନିଜେ ଗାଡ଼ିନୁ ଉତରି କରି ଗଛ୍‌କେ ହଟେଇ କରି ରାସ୍ତା ସଫା କରିଥିଲେ, ଯେନ୍ଥିର୍ ଲାଗି ଯାତାୟାତ ସ୍ୱାଭାବିକ ହେଇଥିଲା। କୁଚିଣ୍ଡାନୁ ସରୋଜ ମେହେରଙ୍କ ରିପୋର୍ଟ, ସମ୍ବଲପୁରୀ ଟିଭି।